So hey guys, ଜୟ ମା ସମଲେଇ। Most welcome back to another new vlog video. So I hope ଆପଣମାନେ ବହୁତେ ବି ଭଲ ଅଛନ୍। ତ ଫିଲହାଲ ଏବେକା ଅଛେ ମୁଇଁ ଇଟା ରାସ୍ତାରେ ପାଷ୍ଟିପଡ଼ାରେ, ଯେନ୍ଟା କି ଦେଖି ପାରୁଥିବେ ଆପଣମାନେ। ତ ଏବେକା ଆମେ ଯାଉଛୁ ଯେନ୍ଟା କି ଭବାନୀପାଟଣା। ଲାଷ୍ଟ ଭିଡ଼ିଓରେ ତ ଆପଣମାନେ ଦେଖିଥିବେ ଯେନ୍ଟା କି ଆମର୍ ସାଙ୍ଗ ମ୍ୟାରେଜ୍ ଥିଲା, ଆଜି ଅଛେ ରିସେପସନ୍। ସୋ ଗିଫ୍ଟ କିଣବାର୍ ଲାଗି ଇଟା ଯାଉଛୁ ଭବାନୀପାଟଣା। ସୋ ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ ଦେଖୁଥାନ୍। ଆଉ ଯେନ୍ମାନେ ବି ଆଜି ଆମର୍ ଚ୍ୟାନେଲ୍ ପହେଲା ଆସିଛନ୍ ବୋଇଲେ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ ଓ ଲାଇକ୍ ସେୟାର କରବାଟା ନାଇଁ ଭୁଲବେ। ତ ଚାଲୁନ୍, ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ ଦେଖୁଥାନ୍। ଫାଇନାଲି ଏଟା ଭବାନୀପାଟଣା ଏଣ୍ଟ୍ରି କଲୁ, ଯେନ୍ଟା କି ଦେଖି ପାରୁଥିବେ ରେଲୱେ ଓଭର ବ୍ରିଜ୍। ଆଉ ଇଆଡ଼େ କାନ୍ ବ୍ରିଜ୍ ବିଲ୍ଡିଂଟେ ଏଟା ବନୁଛେ, କାଣା ଏଟା ବନୁଛେ ହୋ? Medical college. Medical college. ଆଉ ଏଟା ମେଡିକାଲ କଲେଜ ଏଟା ବନୁଛେ ପୁରା ଜାଣେ। ଗୋଟେ ଯେଟା ଦେଖି ପାରୁଥିବେ, ଏଟା ହଉଛେ ନ୍ୟୁ ଷ୍ଟାର ସିନେପ୍ଲେକ୍ସ। ହଉଛେ ଆମର କଲେଜ, କୃଷି ମହାବିଦ୍ୟାଳୟ ଭବାନୀପାଟଣା କଲେଜ। ଏବେ ଆମେ ଯାଉଛୁ ଫିଲହାଲ ମା ମାଣିକେଶ୍ୱରୀ ମନ୍ଦିର। ତ ମାକେ ଟିକେ ଦର୍ଶନ କର୍ମା ଆର୍ ଯିମା। ତ ଚାଲୁନ୍, ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ ଦେଖୁନ୍। ତ ଇଆଡ଼େ ଯେନ୍ଟା କି ଦେଖି ପାରୁଥିବେ ଆମର୍ ଭବାନୀପାଟଣା। ତ ଫିଲହାଲ ଆମେ ପହଞ୍ଚିଲୁ ଏଇଟା ଗାନ୍ଧୀ ଛକ। ଫାଇନାଲି ଏଇଟା ଆମେ ମନ୍ଦିର ପାଖେ ଏଇଟା ପହଞ୍ଚି ସାରିଲୁନୁ, ଯେନ୍ ଆଡ଼େ ଏଇଟା ପଛଆଡ଼େ ଦେଖି ପାରୁଥିବେ ମା ମାଣିକେଶ୍ୱରୀ ମନ୍ଦିର। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ଭିତରେ କିଛି ହେଲା ନାଇଁ, ଫୁଲ ମାଲା ମୁଲିନୁ ନାଇଁ ନା କିଛି। ଜୟ ମା ମାଣିକେଶ୍ୱରୀ। ସୋ ଫାଇନାଲି ଏଟା ମା ମାଣିକେଶ୍ୱରୀ ମନ୍ଦିର ଦର୍ଶନ କରିକି ଏଟା ପଲେଇ ଆସିଲୁନ, ଯେନ୍ଟା କି ଏବେ ଯିବାର ଅଛି ଆମକୁ ଗିଫ୍ଟ କିଣିବାର ଅଛି। ସୋ ଏବେ ଯିମା ଗିଫ୍ଟ ଦୁକାନକେ କିଣିବାର ଲାଗି। ସୋ ଚାଲ, ଦେଖୁଛୁ ଭିଡ଼ିଓଟା ଆପଣ ବ୍ଲଗ୍ରେ ଆପଣମାନେ ଭିଡ଼ିଓ କରୁଛନ୍। ତ ଆଇନ ଭବାନୀପାଟଣାରେ ଯେନ୍ ପ୍ରକାର ଖରା ହଉଛି, ପାଗରେ ଜମା ଟିଟଲାଗଡ଼ ବି ବେଶୀ ଖରା ହଉଛି ମା। ଯେନ୍ଟା କି ଦେଖି ପାରୁଛେ ପୁରା ଜାଲ ଜାଲ ପୁରା ରେଡି। ତାହେଲେ ଏଇଟା ଆମେ ଗିଫ୍ଟ ସେଣ୍ଟର ଦୁକାନକେ ଏଟା ପହଞ୍ଚି ସାରିଲୁନୁ, ଯେନ୍ଟା କି ଦେଖି ପାରୁଥିବେ ଇଆଡ଼େ। ଚାଲୁନ୍, ଆପଣମାନଙ୍କୁ ଭିତରକେ ଯାଇକି ଦେଖଉଛୁ। ତ ଏଇଟା ଆମର ଗିଫ୍ଟ, ଏଇଟା ଯେନ୍ଟା କି ଚଏସ୍ କରିଛନ୍ ଆମର ସବୁ ପିଲାମାନେ। ଆମେ ଯଦି ଗ୍ରୁପ୍ ଦେଖିଥିଲେ, ଗ୍ରୁପ୍ ସଫ୍ଟୱେର୍ କରି। ଦେଖି ପାରୁଥିବେ, ଆମର ଗିଫ୍ଟ ପ୍ୟାକିଂ ହେଇ ସାରିଲାନ। ଇଆଡ଼େ ଅଛନ୍ ଆମର ଦା, ଯେନ୍ଟା କି ହେଇଛେ ଇଆଡ଼େ ତାକର ଦୁକାନ, ଦେଖି ପାରୁଥିବେ। ସୋ ଦା, ତମର ଆଡ୍ରେସ୍ ଟିକେ କହିଦିଅ। Gift Hub Daily Market, main road, Bajarpada, Bhawanipatna. ଆଉ ଦାଦା ଭଲ୍ ରେଟ୍ ଲଗାସନ୍, ଯେନ୍ ମାନେ ବି ଯଦି ଗିଫ୍ଟ ନେବାର୍ ଲାଗି ଚାହୁଁଛନ୍ ବେଲେ ଦାଦା ଦୁକାନକେ ପୁରା ପଲେଇ ଆସବେ। ଦାଦା ତ ଆଡ୍ରେସ୍ ନା କହିଦେଲେ। ତ ଚାଲ। ଦୁକାନର ନାଁ, ଆଡ୍ରେସ୍ ହେଲା ବଜାରପଡ଼ା ଡେଲି ମାର୍କେଟ, ନିୟର ହୋଟେଲ ରୁଚି। ଭବାନୀପାଟଣା। Thank you ଦା। ହଉଛେ ଆମର ଯେନ୍ ଦାର ଗିଫ୍ଟ ଦୁକାନଟେ, ଏଟା ଦେଖି ପାରୁଥିବେ, ଗିଫ୍ଟ ହବ୍, ଭବାନୀପାଟଣା। କେନ୍ତା, ଭଲ୍ ଅଛ? ହେଲା, ଏବାର ଦେଖ ତ। ନାଇଁ, ମୁଁ କଂଗ୍ରେସ ନେ ଅଛେ ଏବେ ବର୍ତ୍ତମାନ। ଏଇ, ଦିଅ। ଆଉ ଷ୍ଟାଫ୍ ବାଲେ ଇନେ ଅଛେ, ଭଲସେ ଫଟୋ ଆସି, ଫଟୋ ଉଠେଇ। The next day. Show, ଆଜି ହଉଛେ ତାର୍ ନେକ୍ସଟ ଡେ, ଯେନ୍ଟା କି କାଲି ମୋର୍ ମୋବାଇଲଟେ ପୁରା ଚାର୍ଜ ନାଇଁ ଥାଇନ, ସେଥିଲାଗି ଭିଡ଼ିଓ ନାଇଁ ବନେଇ ପାରେ। ସୋ, ଭିଡ଼ିଓଟା ସର୍ଟ ଆଣ୍ଡ ସିମ୍ପଲ୍ ଥିଲା। ସୋ, ଭିଡ଼ିଓଟା ଯଦି ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଓ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାହାଦ୍ୱାରା କି ଆଗକେ ବି ଏନ୍ତା ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡ଼ିଓ ମାନେ ଦେଖବାକେ ପାଇବେ। ସୋ, ଚାଲ ଫେର୍ ଭେଟମା ନେକ୍ସଟ ଭିଡ଼ିଓରେ। तब तक के लिए ଜୟ ମା ଘଣ୍ଟା, ଜୟ ମା ସମଲେଇ। Thanks for watching. Bye.